ହ୍ୟାଲୋ, ହାଏ, ନମସ୍କାର। ମୁଇଁ ଲିନା, ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ ମୋ ଚ୍ୟାନେଲ୍ ଲିନାସ୍ କିଚେନ୍‌କେ। ଆଜି ଦେଖୁନ୍, ମୁଇଁ ବନେଇଛେଁ ବୁଟ ଆଳୁ ମାଖନ୍ ତରକାରୀ। ସେଥିର୍ଲାଗି ଦେଖୁନ୍, ମୁଇଁ ବୁଟକୁ ଆଗରୁ ଭିଜେଇ ଦେଇଥିଲି। ଇନୁ ନେଇଛେଁ ମୁଇଁ ଧନିଆ ଗୁଣ୍ଡ, ଜିରା ଗୁଣ୍ଡ, ଟିକେ ଲଙ୍କା ଗୁଣ୍ଡ, ପିଆଜ, ଟମାଟର, ଅଦା, ରସୁଣ, ଲଙ୍କାର ଛେଞ୍ଚା, ସୋରିଷ ତେଲ। ଦେଖୁନ୍, ଫାର୍ଷ୍ଟ ତ ଗୁଟେ କୁକର୍ ନେଲି, କୁକର୍‌ରେ ପାଣି ଦେଇଦେଲି, ହଳଦୀ, ଲୁଣ ଦେଇଦେଲି। ତାପରେ ମୁଇଁ ଯେନ୍ ବୁଟ ଡାଲିକେ ଭଲସେ ମୁଇଁ ବୁତରେଇ ଦେଇଥିଲି, ସେଟାକେ ଏଥି ପକେଇଦେଲି। ଆଳୁ, ମାଖନ୍ ସବୁକେ ମୁଇଁ ଏକା ସାଙ୍ଗେ ତିନ୍‌ରୁ ଚାରିଟା ସିଟି ମାରିଦେଲି। କାଁ ଯେ ମତେ ବୁଟ ଡାଲି ଟିକେ ବେଶୀ ସିଝିଥିଲେ ଭଲ୍ ଲାଗ୍ସି। ଆପଣ ଯଦି ଗୁଟା ଗୁଟା ରଖୁଛନ୍ ବେଲେ ଆପଣ ଦୁଇଟା ନ ସିଟି ଦେବେ। ଦେଖୁନ୍, ଇଟା ମୁଇଁ ବଢ଼ିଆ ସେ କୁକର୍‌ରେ ସିଟି ମରାବାର୍ ଲାଗି ରଖିଦେଲି। ତାପରେ ଇନୁ ମୁଇଁ ଗୁଟେ କଢ଼େଇ ନେଲି, କଢ଼େଇରେ ମୁଇଁ 2ରୁ 3 ଚାମୁଚ, ବଡ଼ ଚାମୁଚ ମୁଇଁ ସୋରିଷ ତେଲ ନେଲି, କାଁ ଯେ ସୋରିଷ ତେଲରେ ତରକାରୀ ରାନ୍ଧବେ ବହୁତ ଟେଷ୍ଟ ଲାଗ୍ସି। ଫାର୍ଷ୍ଟ ତ ସୋରିଷ ତେଲକେ ବହୁତ ବଢ଼ିଆ ସେ ଗରମ କରିଦେଲି। ତାପରେ 1 ଚାମୁଚ ମୁଇଁ ଇନୁ ସୋରିଷ ଦେଇଦେଲି। ସୋରିଷ ଭଲସେ ଫୁଟିଗଲା କି ମୁଇଁ ଇନୁ ଅଦା, ରସୁଣ, ଲଙ୍କାର ଛେଞ୍ଚା ଦେଇଛେଁ। ଆପଣ ଚାହିଁଲେ ପେଷ୍ଟ ବି ଦେଇପାରବେ, ଲେକିନ୍ ଥରେ ଛେଞ୍ଚା ଦେଇକିନା ରାନ୍ଧବେ, ଦେଖବେ ତାର୍ ଟେଷ୍ଟଟା ବେଶୀ ବଢ଼ିଆ ଲାଗ୍ସି। କାଁ ଯେ ସେଟା ପୁରା ଭାଜି ହେଇଗଲେ ତାର୍ ବାସ୍ନା ବହୁତ ବଢ଼ିଆ ଆଏସି। ଦେଖୁନ୍, ମୋର୍ ଅଦା, ରସୁଣ, ଲଙ୍କା ଛେଞ୍ଚାଟା ବଢ଼ିଆ ସେ ଭାଜି ହେଇ ଆସ୍ଲାନ, ତାର୍ କଲର୍ ଚେଞ୍ଜ ହେଇ ଆସ୍ଲାନ। ଇନୁ ତାପରେ ଦେଖୁନ୍, ମୁଇଁ ଗୁଟେ ମିଡ଼ିଲ୍ ସାଇଜ୍‌ର ପିଆଜ ଗୁଟେ ମୁଇଁ ଲମ୍ବା ଲମ୍ବା କାଟିକିନା ଦେଇଦେଲି। ଆପଣ ଚାହିଁଲେ ପିଆଜର ପରିମାଣ ବଢ଼େଇ ବି ପାରବେ। ମତେ ଟିକେ ବେଶୀ ଭଲ୍ ନି ଲାଗେ, ସେଥିର୍ଲାଗି ମୁଇଁ ଗୋଟେ ପିଆଜ ଦେଇଛେଁ। ଦେଖୁନ୍, ପିଆଜକେ ବି ଆମେ ବଢ଼ିଆ ସେ ଭାଜ୍ମା ଲାଲ୍ ହେବାର୍ ତକ୍ ପୁରା। ଦେଖୁନ୍, ଆଜିକାଲି ପିଆଜ ବି ଜଲ୍ଦି ଭାଜି ନି ହେବାର୍। ଦେଖୁନ୍, ଧୀରେ ଧୀରେ ପିଆଜକେ ଆମେ ଭାଜ୍ମା ପୁରା ଲାଲ୍ ହେବା ତ। ଆଉ କଞ୍ଚାଳିଆ ଥିବା ଆଉ ଆପଣ ମସଲା ଦେଇଦେବେ ବୋଇଲେ ଭଲ୍ ନି ଲାଗେ, ଟିକେ ତାର୍ ବାସ୍ନା ଟିକେ କଞ୍ଚାଳିଆ ଆଏସି, ତେଣୁକିନା ବଢ଼ିଆ ସେ ଭାଜ୍ମା। ଇନୁ ମୋର୍ ପିଆଜ ଜଲ୍ଦି ଭାଜି ହେବା ବୋଲି ଦେଖୁନ୍, ମୁଇଁ ସ୍ୱାଦ ଅନୁସାରେ ଲୁଣ ଦେଇଦେଲି। ଆଗରୁ ଡାଲି ସିଝାଲା ବେଲେ ବି ମୁଇଁ ଟିକେ ଲୁଣ ଦେଇଥିଲି, ଆପଣ ଆପଣଙ୍କ କ୍ୱାଣ୍ଟିଟି ହିସାବେ ଦେଖିକିନା ଲୁଣ ଦେବେ। ଦେଖୁନ୍, ମୁଇଁ ପିଆଜରେ ମୁଇଁ ଲୁଣ ଦେଇଦେଲି। ପିଆଜକେ ମୁଇଁ ବଢ଼ିଆ ସେ ଭାଜି ଦଉଛେଁ। ଆର୍ ଟିକେ ଦେଖୁନ୍, ଟିକେ ଟିକେ ଦେଖୁନ୍, ପିଆଜର କଲର୍ ଚେଞ୍ଜ ହେଇ ଆସ୍ଲାନ। ତାପରେ ଇନୁ ମୁଇଁ କାଁ କଲି ଦେଖୁନ୍, ମୋର୍ ପିଆଜଟା ଦେଖୁନ୍ ବଢ଼ିଆ ସେ ଟିକେ ବ୍ରାଉନ୍ ହେଇ ଆସି ବସ୍ଲାନ, ବଢ଼ିଆ ସେ ସେଟା ଭାଜି ହେଇଗଲା ଦେଖୁନ୍। ଇନୁ ତାପରେ ମୁଇଁ କାଁ କରମି ଦେଖୁନ୍, 1 ଚାମୁଚ କଶ୍ମୀରୀ ଲାଲ୍ ମର୍ଚ ଗୁଣ୍ଡ ଦେଇଛେଁ କଲର୍ ଲାଗି, ଆଉ 1 ଚାମୁଚ ଇନୁ ମୁଇଁ ହଳଦୀ ଗୁଣ୍ଡ ଦେଇଛେଁ। ଆପଣ ଯଦି ମର୍ଚ ଗୁଣ୍ଡ, କଶ୍ମୀରୀ ଲାଲ୍ ମର୍ଚ ଗୁଣ୍ଡ, ହଳଦୀ ଏକା ସାଙ୍ଗେ ଦେବେ ବେଲେ କଲର୍ ବଢ଼ିଆ ଆଏସି। ଦେଖୁନ୍, ବଢ଼ିଆ ସେ ମୁଇଁ ସେଟାକେ ପିଆଜ ସାଙ୍ଗେ ଅଦା ରସୁଣ ଛେଞ୍ଚା ସାଙ୍ଗେ ବଢ଼ିଆ ସେ ଭାଜିଦେଲି। ଦେଖୁନ୍, ବଢ଼ିଆ ସେ ଭାଜି ଦେଲା ପରେ ତାପରେ ଇନୁ ଆମେ କାଁ କର୍ମା, ଇନୁ 1 ଚାମୁଚ ଆମେ ଇନୁ ଧନିଆ ଗୁଣ୍ଡ ଦେଇଦେମା, ଆଉ 1 ଚାମୁଚ ଇନୁ ଆମେ କାଁ କର୍ମା, ଜିରା ଗୁଣ୍ଡ ଦେଇଦେମା। ଦେଖୁନ୍, ଇନୁ ମୁଇଁ କାଁ କଲି, 1 ଚାମୁଚ ଧନିଆ ଗୁଣ୍ଡ, 1 ଚାମୁଚ ଜିରା ଗୁଣ୍ଡ ଦେଇକିନା ଫେର୍ ଘାଏ ମୁଇଁ ଭଲସେ ତାହାକେ ଭାଜିଦେଲି। ତାପରେ ଇନୁ କାଁ କର୍ମା, ଗୁଟେ ବଡ଼୍ ସାଇଜ୍‌ର ଟମାଟର ମୁଇଁ ନେଇଛେଁ, ମୁଇଁ ଗୁଟେ ଟମାଟର ନେଇଛେଁ, କାଁ ଯେ ବୁଟ ଡାଲି ଆଳୁ ମାଖନ ଟମାଟର କମ୍ ଦେଲେ ହିଁ ଭଲ୍ ଲାଗ୍ସି, ବେଶୀ ଟିକେ ଦେଲେ ଭଲ୍ ନି ଲାଗେ। ସେଥିର୍ଲାଗି ମୁଇଁ ଗୁଟେ ହିଁ ଟମାଟର ନେଇଛେଁ। ଟମାଟରକେ ଲମ୍ବା ଲମ୍ବା କାଟି ଦେଇଥିଲି, ଆଉ ସେ ପିଆଜ ସାଙ୍ଗେ ମୁଇଁ ଟମାଟରକେ ବଢ଼ିଆ ସେ ଦେଖୁନ୍ ଭାଜିଦେଲି। ଧନିଆ ଗୁଣ୍ଡ, ଜିରା ଗୁଣ୍ଡ ସବୁଟାକେ ବଢ଼ିଆ ସେ ମୁଇଁ ସନ୍ତଲି ଦେଲି। ଦେଖୁନ୍, ଟମାଟରଟା ଆମର କେଡ଼େ ସୁନ୍ଦର ବିଲିଗଲା, ସିଝିଗଲା। ଦେଖୁନ୍, ମସଲାଟା ବଢ଼ିଆ କଷି ହଉଛେ। ଆଉ ଆପଣ ଯେତେବେଲେ ବି କୌଣସି ବି ତରକାରୀ ରାନ୍ଧବେ, ମସଲାକେ ଟିକେ ବେଶୀ କଷବେ, ଯେତେ କଷବେ ସେତେ ବଢ଼ିଆ ବାସ୍ନା ଆଏସି, ସେତେ ଟେଷ୍ଟ ବଢ଼ିଆ ଆଏସି। ଦେଖୁନ୍, ମୁଇଁ ବଢ଼ିଆ ସେ ମସଲାକେ ଇନୁ ପୁରା କଷି ଦେଉଛେଁ। ଦେଖୁନ୍, ତାର୍ ତେଲ ବି ସାଇଡ଼୍ ଆଡ଼ୁ ଟିକେ ଟିକେ ଛାଡ଼ି ଆସ୍ଲାନ। ଆଉ ଏନ୍ତା ତରକାରୀ ଟିକେ ତେଲ ପଡ଼୍ସି, ଆପଣ ମସଲା ପଛେ କମ୍ ଟିକେ ଦେବେ, ଲେକିନ୍ ତେଲ ଟିକେ ପଡ଼୍ସି, ଯାହାକି ବଢ଼ିଆ ଟେଷ୍ଟ ଆଏସି। ଦେଖୁନ୍, ବଢ଼ିଆ ସେ ମସଲା ମୋର୍ ଭାଜି ହେଇଗଲାନ, ତେଲ ପୁରା ସାଇଡ଼୍ ଆଡ଼ୁ ଛାଡ଼ି ଆସ୍ଲାନ। ଇନୁ ତାପରେ ଦେଖୁନ୍, ତାର୍ ଟେଷ୍ଟକେ ଆଉ ତାର୍ ବାସ୍ନାକେ ଦୁଇ ଗୁଣା କରବାର୍ ଲାଗି ଇନୁ ଦେଖୁନ୍, ମୁଇଁ କସ୍ତୁରୀ ମେଥି ଟିକେ ଦେଇଦେଲି। ଆପଣ ପାଖେ ଯଦି କସ୍ତୁରୀ ମେଥି ନାଇଁନ, ତ ଆପଣ ସ୍କିପ୍ ବି କରିପାରନ୍। ଦେଖୁନ୍, କସ୍ତୁରୀ ମେଥି ଦେଇକିନା ମୁଇଁ ସେଟାକେ ଆଉ ଟିକେ ବଢ଼ିଆ ସେ ସନ୍ଥଲି ଦେଲି। ମୋର୍ ମସଲାଟା କମ୍ପ୍ଲିଟଲି ସନ୍ଥଲି ହେଇଗଲାନ। ଇହାଦେ ଆମେ ଇନୁ କାଁ କର୍ମା, ଯେନ୍ ବୁଟ ଡାଲି ଆଳୁ ମାଖନ୍‌କେ ଆମେ ସିଝେଇଥିଲା, ସେଟାକେ ଆମେ ଇନୁ ଦେଇଦେମା। ଦେଖୁନ୍, ମୋର୍ ଡାଲି ପୁରା ଟିକେ ମୁଇଁ ସିଝେଇ ଦେଇଛେଁ, ମତେ ଏତ୍କିରି ସିଝିଥିଲେ ହିଁ ଖାଇବାର୍‌କେ ଭଲ୍ ଲାଗ୍ସି। ଆଉ ମାଖନ୍ ତ ହେନ୍ତେ ହିଁ ତିନ୍ ଚାର୍ଟା ସିଟିରେ ପୁରା ସିଝିଯିବା। ତେଣୁ ଆପଣ ଯଦି ଗୁଟା ଗୁଟା ରଖବାର୍‌କେ ଚାହୁଁଛନ୍, ତ ଆପଣ ଯୁଡ଼େ ନ ହିଁ ସିଟି ଦେବେ। ଦେଖୁନ୍, ଇନୁ ମୋର୍ ପୁରା ଆଳୁ ମାଖନ୍ ଆଉ ବୁଟ ଡାଲିକେ ମୁଇଁ ପୁରା କଢ଼େଇରେ ଦେଇଦେଲି। ଆଉ ଦେଖୁନ୍, ସେ ସବୁ ମସଲା ସାଙ୍ଗେ ସେଟାକେ ଆମେ ବଢ଼ିଆ ସେ ପୁରା ମିଶେଇ ଦେମା। ଦେଖୁନ୍ କେତେ ବଢ଼ିଆ ସେ ମିଶେଇଦେଲି, ତରକାରୀଟା କେତେ ବଢ଼ିଆ ଦିଶି ବସଲାନ ଦେଖୁନ୍। ଆଉ ଇ ତରକାରୀ ଖାଇବାର୍ କେ ବହୁତ ଟେଷ୍ଟ ଲାଗ୍ସି। ଆପଣ ଦିନେ ମୋର୍ ହିସାବେ ବନେଇ ଦେଖିବେ, କେନ୍ତା ଲାଗଲା ମତେ ନିଶ୍ଚୟ କହେବେ। ଦେଖୁନ୍, ଇ ତରକାରୀଟା ଏତେ ଟେଷ୍ଟି ଲାଗ୍ସି, ତାକେ ଆପଣ ଗରମ ଭାତ, ରୁଟି, ପରଟା, ପୁରୀ ଆପଣ ଯାଏଥି ବି ଖାଇବେ, ବହୁତ ଭଲ୍ ଲାଗ୍ବା। ଇନୁ ଦେଖୁନ୍ ମୁଇଁ କାଁ କଲି, ତାପରେ 1 ଚାମୁଚ ମୁଇଁ, ବଢ଼ିଆ ସେ ମୋର୍ ତରକାରୀ ଫୁଟିଗଲାନ। ଇନୁ ଦେଖୁନ୍ ମୁଇଁ ତାପରେ କାଁ କଲି, 1 ଚାମୁଚ ମିଟ୍ ମସଲା ଗୁଣ୍ଡ ଦେଇଦେଲି। ଆପଣ ପାଖେ ଯଦି ମିଟ୍ ମସଲା ଗୁଣ୍ଡ ନାଇଁନ, ତ ଆପଣ ଯେନ୍ କୌଣସି ଗରମ ମସଲା ଦେଲେ ବି ତରକାରୀଟା ବହୁତ ଟେଷ୍ଟ ଲାଗ୍ବା। ଆପଣ ଥରେ ଏନ୍ତା ହିସାବେ ତରକାରୀ ବନେଇ ଦେଖିବେ, କେନ୍ତା ଲାଗଲା ମତେ ନିଶ୍ଚୟ କହେବେ। ଆଉ ଆପଣ ଇ ତରକାରୀକେ ଗରମ ଭାତରେ ଖାଇବେ, ପୁରୀ ରୁଟିରେ ଖାଇବେ, ଦେଖିବେ ବେଶୀ ବଢ଼ିଆ ଲାଗ୍ସି। ଆଉ ଇଟା ବହୁତ ବଢ଼ିଆ ହେଲ୍ଦି ଏ। ମାଖନ୍ ଦେବେ, ଇଟା ସବୁ ଆମ ପଶ୍ଚିମ ଓଡ଼ିଶାରେ ସବୁ ବିହାଘର ଭୁଜି ମାନଙ୍କୁ ଇ ତରକାରୀଟା କରାହେସି। ଆଉ ଇଟା ପୁରୀରେ ବି ବହୁତ ଟେଷ୍ଟି ଲାଗ୍ସି। ପୁରୀରେ ବି ଆପଣ ଇ ତରକାରୀକେ ଖାଇବେ, ଆପଣ ନାସ୍ତାରେ ଖାଇପାରୁନ୍, ଲଞ୍ଚରେ ଖାଇପାରୁନ୍, ରାତି ଡିନରରେ ବି ଖାଇପାରୁନ୍, ବହୁତ ଟେଷ୍ଟି ଲାଗ୍ସି। ଥରେ ଆପଣ ନିଶ୍ଚୟ ବନାବେ, କେନ୍ତା ଲାଗଲା ମତେ କହେବେ। ଆପଣଙ୍କୁ ସବୁ ମୋର୍ ଭିଡ଼ିଓ ମାନେ କେନ୍ତା ଲାଗୁଛେ, ପ୍ଲିଜ୍ ମତେ କମେଣ୍ଟ ସେକ୍ସନରେ ଲେଖିକିନା କହେବେ। ଆଉ ଯଦି ଆପଣଙ୍କୁ ମୋର୍ ସବୁ ଭିଡ଼ିଓ ଭଲ୍ ଲାଗୁଛେ ତ ପ୍ଲିଜ୍ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବାଟା ବିଲକୁଲ ଭୁଲବେ ନାଇଁ। Thank you.